ମାଝି, ତୋତେ କାଁ ଡଗରେ ବିହା ହେନି ଯେ, ମୋର୍ ଛୁଆକେ ବି ତୁଇ ସଙ୍କଲି ନି ପାରବାର୍। ବେଟା ଗୋ, ଇ ମୋର୍ ମା ଭଲଟା ନାଇଁ ସେ, ଯୌତୁକରେ ପୁଲସର ଗାଡ଼ି ନି ଆନି। ଏହେ ବୁଆରେ, ସାରି ଦେଲୁ ରେ ମାଝି, ମୋର୍ ଛୁଆନୁ ମତେ କହେଲାନ। ଓଏ ଗୋ, ବିହା ବେଲେ କେନ୍ତା କିଛି କହି ନି ପାରଲ? ତମେ ତ କହୁଥିଲ ଜାଣା ଦେଲେ ଚଲବା ବୋଲିକରି। ଏହେ ବୁଆ, ଜାଣା ଦେଲେ ଚଲବା ବୋଲିକରି ତାହା ବୋଲେ ଇ ଫଟା ଟୁଟା 22 ଇଞ୍ଚି ସାଇକଲକେ ଧରେଇ ଦେବ କାଁ ବୋ ମତେ? ନାହେଲେ କାଣା ଦେଇଥିତେ କହ ସେ? କାଣା ବୋଲୁଛୁ ରେ ମାଝି? ଆଜି ପୁରା ପଲସର ଗାଡ଼ି ଆନବୁ ଯା, ନାହେଲେ ଘରୁ ପଲା। ଓଏ ବୋ, ଏକ ନମ୍ବର ହେବା। ହଏ ରେ ମାଝି, ଘରୁ ତୁଇ ପଲା। ଯେନ୍ ଦିନେ ପଲସର ଗାଡ଼ି ଧରିକରି ଆଇବୁ, ତାପରେ ଇ ମୋର୍ ଘରକେ ଆଇବୁ। ଓଏ ରେ ଭୁତୁଲୁ, ତୋର୍ ଭେନେଇ ମତେ ଘରୁ ଖେଦି ଦେଲା, ଯା ପଲସର ଗାଡ଼ି ଆନବୁ ବୋଲୁଛେ। ମୋର୍ ଭେନେଇ ଟଟିକେ ଚିପି ଦେଇଥିତୁ, ଜହ କହୁଛେ। ଓଏ ଗୋ ବୁଆ, ମତେ ପଲସର ଗାଡ଼ି ଆନି ଦେବୁ ଯା, ତୋର୍ ଜୁଆଁ ମତେ ଘରୁ ଖେଦି ଦେଲା। ହଏ ରେ ମା, ମୁଇଁ ପଲସର ଗାଡ଼ି କେନୁ ପାଏମି? ତୁଇ ବାପ୍ ନାଇଁ ସେ ପାପ୍ ଏ। ହାୟ ବେବି। ହାୟ। ତମେ ମତେ ବିହା ହେଲେ ପଲସର ଗାଡ଼ି ନି ମାଗ ତ? ନାଇଁ ତ। ସେ ଆମର୍ ପାଖର୍ ଘରର୍ ଜଣେ ନି କେଁ, ତାର୍ କନିଆକେ ଘରୁ ଖେଦି ଦେଇଛେ, ପଲସର ଗାଡ଼ି ନି ଆନଲା ଯେ। ନାଇଁ, ମତେ ଫଟା ଟୁଟା ସାଇକେଲ ଗୁଟେ ଦେଲେ ବି ଚଲବା। ହଏ ରେ ବୁଠି, ତୋର୍ ବହୁ ଗଲା ଯେ ଆର୍ ତ ନି ଫିରଲା। ପଲସର ଗାଡ଼ି କେନ୍ତା କଲା ଯେ, ତାର୍ ବୁଆକେ ମାଗଲା କି ନି ଯେ? ହଏ ରେ ବାବୁ। ଓଏ ବୋ ଦଦା, ତୋର୍ ଶଶୁର୍ ଆଏଲାନ, ମୁଇଁ ପଲାସି ରେ ବୁଆ, ଇଟା ସବୁ ବୁଠିର୍ ବୁଦ୍ଧି ବଲବା, ମୁଇଁ ଭାଗ୍ସି ଇନୁ। ହଏ ରେ ବାବୁ, ମୁଇଁ ତୋତେ ପଲସର ଗାଡ଼ି କେନୁ ଦେଇ ପାରମି? ଏହେ ବୁଆରେ, ବେଲେ କେନ୍ତା କର୍ମା ସେ? ଆମର୍ ସେ ବାରିଆଡ଼େ ଜମିନ୍ 2 ଏକଡ଼ ଅଛେ, ତୋର୍ ନାଁରେ ରେଜିଷ୍ଟ୍ରି କରେଇଦେମି। ଏହେ ବୁଆ, ସତେ କେଁ? ଓହୋ ରେ ମାଝି, ପଲସର ଗାଡ଼ି ନି ଆନଲୁ ଯେ କାଁ ହେଲା, ତୋର୍ ବୁଆ ଜମିନ୍ 2 ଏକଡ଼ ଲେଖି ଦଉଛେ ମୋର୍ ନାଁରେ। ଓଏ ରେ ବରଗିଆ, ମୋର୍ ବୁଆର୍ କେନୁ ଜମିନ୍ ଅଛେ ଯେ, ତୋତେ ହେଟା ଭୁର୍ତାବାର୍ ଲାଗି ଏନ୍ତା ବଏଲା।